କାଣା ପଚରାବ ଗୋ ମତେ? ଆଜ୍ଞା, ଆଜ୍ଞା। ଆମେ ଆମର ମନ ତମକୁ ଜାଣା ପଚାରୁ। ଜାଣା ବି ପଚରା। ଆରେ ରସ ରସାଲି ଗାନ ବାଛାଲି। ତତେ କଥାଟେ ପଚାରୁଛେଁ ଦେବ ନ କହି। ଆଚ୍ଛା, ଆଚ୍ଛା। ତତେ ପଚାରୁଛେଁ ଦୂତୀ ଦେବୁ ନ କହି। କହି ବସ। ଆରେ ତୁମେ ତରେ ମୋର ଧନ। ସଭାରେ ତ ଶୁଣନୁ, ମନ ଦେଇ ତୁମେ ଶୁଣୁଥ ନା। କହିଦିଅ ଗୋ। ଦୂତୀ ଗୋ। ବାବୁ ଗୋ। ରସ ରସାଲି ଗାନ ବାଛାଲି। ମୁଇଁ ପ୍ରଶ୍ନଟେ ପଚାରୁଛେଁ ଶୁଣୁ ତ ଖାଲି। ମୁଇଁ ପ୍ରଶ୍ନଟେ କରୁଛେଁ ଶୁଣୁ ତ ଖାଲି। ଏ ତୁମେ ତରେ ମୋର ଧନ। ସଭାରେ ତ ଶୁଣୁ ନା। ଖୋଲା ଖୋଲି ମତେ କହିଦେବ ନା। ଆଗ ଦେଖି ଆସ। ଏ ବାବୁ, ଏଇ। ହେତେ ଗୁଲଗୁଲା ନାଇଁ କର। ଦୂତୀ ଗୋ। ହଁ, ହଁ। କଥାଟେ ପଚାରେ ଦେବ ନ କହି। ତୁମେ ତ ଗୋ ମା ଦୂତୀ ଛାଇଲି। ଏ କଥାଟେ ପଚାରେ ଦେବ ନ କହି। ତୁମେ ତ ଗୋ ମା ଦୂତୀ ଛାଇଲି। ବାବୁ, ଇନେ ଦୂତୀକେ ପ୍ରଶ୍ନ କର୍ମା। କାଁ ବୋଲି? ଗାଁ ମାତା। ବାବୁରେ, କେନ୍ଠାନେ ଜନ୍ମ ହେଇଥିଲ ନ? କହିଦେବ ମତେ କଳା ରତନ। ଏ ବାବୁ, ଦୂତୀ କେନେ ଜନ୍ମ ହେଇଥିଲେ? ତାର ଜନ୍ମ ସ୍ଥାନ କହେବେ। ତମର ମା ବୁଆ କିଏ? ତମର ମାତା ପିତା ନାଁ କହେବ। ତମର ପିଲା ଛୁଆ କେତେଟା? କାଁ କାଁ ନାଁ ଦେଇଥିଲ? ତମର ମନୁଷ୍ୟର ନାଁ କାଁ ନାଁ? ଇଟା କେନ୍ ପୁରାଣେ ଅଛେ କହେବ। ପିଲା ଛୁଆ ନାଁ ମତେ ଦେବ ନ କହି। ତୁମେ ତ ଗୋ ମା ଦୂତୀ ଛାଇଲି। ତୁମେ କେନେ ଜନ୍ମ ହେଇଥିଲ? ତମର ମାତା ପିତା କିଏ? ତମର ପିଲା ଛୁଆ କେତେଟା? କାଁ କାଁ ନାଁ ଦେଇଥିଲ? ତମର ମନୁଷ୍ୟର ନାଁ କାଁ ନାଁ? ଇଟା କେନ୍ ପୁରାଣେ ଅଛେ? ତୁମେ ତ ରେ ମୋର ଧନ। ସଭାରେ ତ କହନ। ଶୁଣୁଥିବେ ମୋର ଜ୍ଞାନୀ ଜନ। ଭାଇ ସେଟା ଗୁଏ କରିଛନ୍। ନାଇଁ, ମୁଇଁ ଯାହା ପଚାରିଛେ, ମୋର ପ୍ରଶ୍ନର ଉତ୍ତର ଦଉ। ମୋର ପ୍ରଶ୍ନର ଉତ୍ତର ଯଦି ଦେବେ, ଆମେ ପ୍ରକୃତରେ ବିଶ୍ୱାସ କରମା ଏଟା ମୋର ଦୂତୀ। ଦୂତୀ କେନ ଜନ୍ମ ହେଇଥିଲେ, ତାର ଜନ୍ମ ସ୍ଥାନ କହେବେ, ତାଙ୍କର ମାତା ପିତା କିଏ, ଆଉ ତାଙ୍କର ପିଲା ଛୁଆ କେତେଟା, କାଁ କାଁ ନାଁ ଦେଇଥିଲେ, ସେମାନେ କାଁ କାଁ କାମ କରୁଥିଲେ, ସେମାନେ କେନ ଅଛନ୍, ଏଟା କେନ୍ ପୁରାଣ ଅଛେ, ତାଙ୍କର ମନୁଷ୍ୟର ନାଁ କହେବେ। ହଁ। କହ। ବୋଇଲେ ଏଇ କଥାବାର୍ତ୍ତା ମାନେ କହେବା ଲାଗି ଏଟା ଡାକଲ? କେନ୍ ଠାନେ ଜନ୍ମ ହେଇଥିଲେ ତ ବୋଇଲେ ସତ୍ କଥା, ତୁମର ମା ବୁଆ କିଏ ବୋଇଲେ ତ ସତ୍ କଥା, ପିଲା ଛୁଆ କେତେଟା ବୋଇଲେ ସତ୍ କଥା, ଇ ମନୁଷ୍ୟର ନାମ ବି କହେବା ଲାଗି ପଡବା? ପୁରା। ଏ ମା, ମନୁଷ୍ୟର ନାଁ କହେଲେ ଯେ ଚଲୁଛେ ଭାଇ। ପାରେଙ୍ଗା ତ ପାରେଙ୍ଗା, ନାହେଲେ ଗେବରେଙ୍ଗା। ହେଁ? ଇ ପିଲା ଠିକ୍ ନାଇଁ ଗୋ। ମୁଇଁ ଯାହା ପଚାରିଛେ, ମୋର ପ୍ରଶ୍ନର ଉତ୍ତର ଦିଅ। ହେନ୍ତା କେଁ? ହଁ। ମାମୁଁ ଗୋ, କହିଦେମା। କହି ଦଉଛେ ସିନେ, ଶୁନୁଥ ଗୋ ବାବୁ। କହିଦେମି ତ। ଆଗୋ ଦୂତିକା ବୋଇଲେ ନନ୍ଦ ଦୁହ୍ଲାୟ, ମାତା ପିତା ମୋର ଗ୍ରାସ୍ତ ପୁଛିଲ। ହେ ମା ଦୂତିକା ବୋଇଲେ ନନ୍ଦ ଦୁହ୍ଲାୟ, ମାତା ପିତା ମୋର ଗ୍ରାସ୍ତ ପୁଛିଲ। ଆଗୋ ଶାରଦା ବୋଲିନ ମୋହରି ମାତା, ଆର୍ ବିଷ କହିଲେ ଯେ ମୋହରି ପିତା। ବାବୁ ଗୋ, ବିଷ କହିଲେ ଯେ ମୋହରି ପିତା। ହେ ମା, ଭୈରବ ମୋହର ପତି। କାଣା କା ରୋଇ ଖିଆ, ତତେ ଲାଜ ନାଇଁ? ତାର ଘରେ ତାର ନା ଧରିଲା ରେ, ଆଡ଼େ ଭୁର୍ ଭୁର୍ ହେଇଗଲାନ। କାଁ ବୋଇଲ? ତାର ଘରେ ତାର ନା ଧରୁଛେ। ଇ ନାଇଁ, ନାଇଁ, ଆଇଛେ। ନାଇଁ, ନାଇଁ, କାଁ ବୋଇଲି ଯେ ମୁଇଁ? ଭୈରବ ମେରା ପତି। ପତି, ପତି ତ ବେନି, ଆର୍ କାଁ ବେନି ଭାଇ? ଆରେ ମା ମାନେ କିହେ ନି ଧରନ୍ ହୋ। ଆଜି ଏଇ ନାରୀ କେନ୍ତାକେ ଧରଲି? ଏ ମା, ପତି ବୋଲେ ଅନେକ ଜିନିଷ ପତି ମାନେ ଅଛେ। ହେଁ? ନା ଗୋ। ଚାହା ପତି ଅଛେ, ଲେଜର ପତି ଅଛେ, ବିଲେଟ ପତି ଅଛେ। ହଁ। ଖଜୁର ପତିଆ ବି ଅଛେ। ବେଶ। ବୁଆ ଗୋ, ହେନ୍ତା ପତି। ଆଗୋ ଭୈରବ ମୋହର ପତି। ହଁ। ହେ ମୁଇଁ ହିଙ୍ଗୁଲା ଗ୍ରାମରେ ଜନ୍ମିଲି ସେଠାରେ। କେନେ ଜନ୍ମ ହେଇଥିଲ ବୋଲୁଥିଲ? କେନ? ଏ ମା, ହିଙ୍ଗୁଲା ଗ୍ରାମରେ ଗୋ ଜନ୍ମିଲି ସେଠାରେ। ଆଚ୍ଛା, ଆଚ୍ଛା। ତୁମ ଠାରେ ମୋର ଭକ୍ତି ଦୀନ ବନ୍ଧୁ, ଯୁଗେ ଯୁଗେ ଥାଉ ମତି। ଯୁଗେ ଯୁଗେ ଥାଉ ମତି ଭାବଗ୍ରାହୀ, ଯୁଗେ ଯୁଗେ ଥାଉ ମତି। ମାମୁଁ ଗୋ, ପିଲା ଛୁଆ କେତେଟା, କାହାର ଔରସରୁ ଜନ୍ମ ହେଇଥିଲେ? ହଁ। ଏଁ? ତମର ମନୁଷ୍ୟ ଗୁଟେ ନପୁଂସକତା। ତମର ମନୁଷ୍ୟ ଗୁଟେ ରଙ୍ଗଟା। ତୁମେ କାହାର ଆଡୁ ସେ ପିଲା ଛୁଆ ପାଇଥିଲ ଯେ? ବୁଦ୍ଧି କରି କରି ଆର୍ ପାଇଲି। ହଁ। କାହାର ଆଡୁ ପିଲା ଛୁଆ ପାଇଲି? ବୁଦ୍ଧି କରି କରି ଏବେ ପାଉଛନ୍ ଛୁଆ। କାଁ ବୋଇଲ, କାଁ ବୋଇଲ, କାଁ ବୋଇଲ? ବୁଦ୍ଧି କରି ଯାଇଥିଲି। ଆଜ୍ଞା, ଭୂତି କରି ଯିବ, ଛୁଆ ପିଲା ପାମା। ତୁମେ ତୁମର ମନୁଷ୍ୟ ଗୁଟେ ନପୁଂସକ, ତୁମେ କାହାର ଆଡୁ ସେ ପିଲା ଛୁଆ ପାଇଛ ଯେ ପ୍ରମାଣ ଦିଅ। ମାମୁଁ, ଭୂତି କରି କରି ବୋଇଲି ଯେ ହେନ୍ତା ଭୂତି କେ। ପହ୍ଲା ରୁଇ ଯାଇଥିଲି ଆର୍ ହେନେ ପାଏନି। ଓହୋ, ପହ୍ଲା ରୁଇ ଗଲେ ବି ପାଇ ଯାଇଛ। ହଁ। ବୋଲେ ପହ୍ଲା ପିଟୁ ଥିବାନି। ପ୍ରମାଣ ଦିଅ ଗୋ। ବୋଲେ ଇଟା ତମକୁ ବିଶ୍ୱାସ ନାଇଁ ଲାଗଲା? ମାମୁଁ ଗୋ, କହିଦେମା। ଆଗୋ ଇଟା ହରିବଂଶ ଗ୍ରନ୍ଥର କଥା। ହେ ବାବୁ, ହରିବଂଶ ଗ୍ରନ୍ଥର କଥା। ପୁରା ହରିବଂଶ। ଆରେ ମୁକତି ପସରା ଇଟା ମା। ଇଥିଟା ପୁରା କମା ତ। ହେ ମୁକତି ପସରା ଇଟା। ଆଚ୍ଛା। ହଁ। ଆରେ ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଆର୍ ଇଟା ହରିବଂଶ ଗ୍ରନ୍ଥର କଥା। ବୋଲେ ଇଟା ହରିବଂଶ। ହଏ, ହଏ। ହଁ, ହଁ। ସେନେ କାଣା ହେଇଥିଲା ଜାନିଛ? ଆଗୋ ଇଟା ହରିବଂଶ ଗ୍ରନ୍ଥର କଥା। ଇଟା ହରିବଂଶ ଗ୍ରନ୍ଥର କଥା। ହେ ମୁକ ଦିବସର ଇଟା ଗୋ, ମୁକ ଦିବସର ଇଟା। ହେ ମୁକ ଦିବସର ଇଟା ମା, ମୁକ ଦିବସର ଇଟା। ବାବୁ ଗୋ, ହେଲେ କାଣା ହେଇଛେ? କାଣା ହେଇଛେ? ଏ ମାଟି ପିଣ୍ଡଟା ଗୋ, ମାଟି ପିଣ୍ଡଟା। ଏଇଟା ହରିବଂଶ ଗ୍ରନ୍ଥର କଥା, ଏଇଟା ହରିବଂଶ ଗ୍ରନ୍ଥର କଥା। ମାମୁ ଗୋ, ଦିନେ କାଣା ହେଇଥିଲା ଜାନିଛ? ଏଁ? ହେଲେ ଦୁତିର ଗର୍ଭରେ ଏକଚୁଆଲି ଛୁଆ ପିଲା ନାଇଁ ହଉଥେ। ଏକଚୁଆଲି ନାଇଁ ହଉଥାଏ। ନାଇଁ ହଉଥେ। ହେଲେ କାଣା ହେଇଥିଲା ସେନେ? ମାମୁ ଗୋ, ଆଗୋ ଦିନେ କୁଞ୍ଜ ବନ ଗଲ, ମୋହନ ବଂଶୀ ବଜାଲ। ହେ ରାଧା ନାମକେ ଧରି ଡାକିଲ ହେ ଗିରିଧାରୀ। ହେ ଦିନେ କୁଞ୍ଜ ବନ ଗଲ, ମୋହନ ବଂଶୀ ବଜାଲ। ହେ ରାଧା ନାମକେ ଧରି ଡାକିଲ ହେ ଗିରିଧାରୀ। ସହି ନ ପାରିଲେ ବୃଷ, ସହି ନ ପାରିଲେ ବୃଷ, ଭାନୁର ସୁତା ଗୋ, ଭାନୁର ସୁତା। ମାମୁ ଗୋ, ଯେତେବେଲେ ବଂଶୀ ବଜେଇଥିଲେ ଭଗବାନ, ସେହି ବଂଶୀ ଶୁନିକରି ରାଧା ସହି ନି ପାରିଲେ। ଆର୍ କାଣା କଲେ ଜାନିଛ? କେନ୍ତା କଲେ? କାଁ ହେଲା? କେନ୍ତା ହେଲା? ଆଗୋ ସହି ନ ପାରିଲେ ବୃଷ, ସେହି ସହି ନ ପାରିଲେ ବୃଷ। ଆଚ୍ଛା। ଇ ଭାନୁର ସୁତା ଗୋ, ଭାନୁର ସୁତା। ଇଟା ହରିବଂଶ ଗ୍ରନ୍ଥର କଥା, ଇଟା ହରିବଂଶ ଗ୍ରନ୍ଥର କଥା। ମାମୁ ଗୋ, ଯେତେବେଲେ କୃଷ୍ଣ ଭଗବାନ ବଂଶୀ ବଜେଇଥିଲେ, ହଁ, ରାଧା ସହି ନି ପାରିଲେ। ସହି ପାରିଲା। ଆର୍ କାଣା କର୍ମି, କାଣା କର୍ମି ବଇଲେ। ସେନୁ କାଣା ହେଲା? ସେନେ କାଣା ହେଲା ଜାନିଛ? କେନ୍ତା? ଇନେ ଆର୍ ମତେ ରକ୍ଷା କରବାର୍ ଲାଗି କେହି ନାଇଁ ନ। ଆଚ୍ଛା, ଆଚ୍ଛା। ମତେ ଜଣେ ନ ରକ୍ଷା କରି ପାରବେ। ସେ ହେଲେ ମୋର୍ ମକର ବଇଲେ ସେଟା ମୁଇଁ। ରାଧା କାଁ ବଇଲେ ଜାନିଛ? ବୋଇଲେ ତୁମେ ରାଧାଙ୍କର ମକର। ମୁଇଁ ଆଜି ଦୂତୀକେ ଡାକି ଦେସି ଯେ, ଦୂତୀ ଏକା ଯାଇକରି ମୋର୍ କାମଟା କରି ପାରବେ ବଇଲେ। ଆହା। ସେ ବଂଶୀ ଶୁନିକେ ତ ଯାଇ ନାଇଁ ପାରତ୍। ହଁ। ହେଲେ ସେନେ ମତେ କାଁ ବୋଲି ଡାକିଛନ୍ ଜାନିଛ? କାଁ ବୋଲି? ହେ ରାଧା ମୋର ପାଶକେ ଗଲା ଗୋ, ଯା କୃଷ୍ଣକେ ଭେଟା ବଏଲା। ତୁଇ ଅତି ଶୀଘ୍ର ଯା। ଆଜି କାଁ ହେଲା, କୃଷ୍ଣ ଭଗବାନ ମତେ ଡାକୁଛନ୍, ମୁଇଁ ସେ ବଂଶୀ ଶୁନିକରି ଯାଇ ନାଇଁ ପାରେ। ତୁମେ ଟିକେ ଯ, ଆର୍ କୃଷ୍ଣକେ ମୋର୍ ଠାନ୍କେ ଧରି ଆସବ ବଇଲେ। ହେଲେ ମୁଇଁ କାଣା କରୁଛେଁ ସେନେ? ବାବୁ ଗୋ। ଓ ଗୋ। ହେ ରାଧା ମୋର ପାଶକେ ଗଲା, କୃଷ୍ଣକେ ଯା ଭେଟା ବଏଲା। ହେ ରାଧା ମୋର ପାଶକେ ଗଲା ଗୋ, କୃଷ୍ଣକେ ଭେଟା ବଏଲା। ପଲେଇ ଯାଇଛେଁ ମୁଇଁ କୃଷ୍ଣ ନିକେ। କାଣା ବୋଇଲେ ଜାନିଛ? ହେଁ? ଆଗୋ ସହି ନ ପାରିଲେ ବୃଷ, ସହି ନ ପାରିଲେ ବୃଷ, ଭାନୁର ସୁତା ଗୋ ଭାନୁର ସୁତା। ଇଟା ହରିବଂଶ ଗ୍ରନ୍ଥର କଥା, ଇଟା ହରିବଂଶ ଗ୍ରନ୍ଥର କଥା। ହେଲେ ମାମୁଁ ଗୋ, ମୁଇଁ ସେନେ କେନ୍ତା ହିସାବେ ମୁଇଁ ଯିମି ତାକର୍ ଠାନ୍କେ ବଏଲି। ରାଧା। କେନ୍ତା? ତୁମେ କେନ୍ତା କରି ଗଲ ସେନ୍କି? ମୁଇଁ କେନ୍ତା କରି ଯିମି ବଏନି। ରାଧା ମତେ କାଁ ବଏଲେ, ତୁମେ ଚିନ୍ତା ନାଇଁ କର, ହେଥିର୍ ଉପାୟ ମନେ ଅଛେ ବଏଲେ। ହେଲେ କାଣା ବଏଲେ ଜାନିଛ? ମୁଇଁ ଯେନ୍ ଶାୟୀ ଅଳଙ୍କାର ପିନ୍ଧିଛେଁ, ତୁମେ ମୋରଟା ଖୁଲି ଦଉଛେଁ, ତୁମେ ପିନ୍ଧ ବଏଲେ। ରାଧା ଶାୟୀ ଅଳଙ୍କାର ଯେତେ ପିନ୍ଧିଥିଲେ, ମତେ ଖୁଲିକିରି ଦେଇଦେଲେ ଗୋ ବାବୁ। ବୋଲେ ତୁମେ ଗୁଲେ ସେ ମୁଇଁ ରାଧାଟା ପିନ୍ଧଲି। ରାଧା ବାଗୁ ଦିଶୁଥିବ। ମୁଇଁ ରାଧାଟା ପିନ୍ଧିଲେ କେନ୍ତା ଏ ଦିଶୁଛି? ମାନେ ରାଧା ବାଗୁ ଦିଶୁବୁ। ରାଧା ବାଗୁ ଦିଶୁମି। ହଁ, ହଁ। ଯେତେବେଲକେ ରାଧାର ଶାୟୀ ଅଳଙ୍କାର ପିନ୍ଧିକିରି ମୁଇଁ କୁଞ୍ଜବନକେ ପଲେଇ ଯାଇଛେଁ, କେନ୍ତା ହେଇଛେ ଜାନିଛ? କେନ୍ତା ହେଇଛେ? ଆଗୋ ରାଧାର ଭୂଷଣ ପିନ୍ଧିଲି ମା, ଇ ନଦୀ ନୀଳ ବନମାଳୀ। ମୁଇଁ ଧୀରେ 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 କୁଞ୍ଜବନକେ ଚାଲି ଯାଉଛେଁ। ବାବୁ ଇଟା କାଣା ବୋଲୁଛନ୍? ମୁଇଁ ତ ବଂଶୀରେ ରାଧାକେ ଡାକିଛେଁ, ଇଟା ତ ରାଧା ହଉଛନ୍ କି ଯେ ଛୁମ୍ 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 କରୁଛେ ବୋଲଛେ। ହେଲେ କାଣା ହେଇଛେ ସେଥିର୍ ବୁଦ୍ଧି ନାଇଁ। କେନ୍ତା ହେଲା? କାଣା ହେଇଛେ? ହଁ, ହଁ। ଆଗୋ ରାଧାର ଭୂଷଣ ପିନ୍ଧିଲି ମା, ନଦୀ ନୀଳ ବନମାଳୀ। ଇ ରାଧାର ଭୂଷଣ ପିନ୍ଧିଲି ଗୋ, ନଦୀ ନୀଳ ବନମାଳୀ। ଆଗୋ ରମଣ କଲ ହେ ମତେ। ମତେ ପିଲା ଚିହ୍ନି ନି ପାରିଲେ ଆର୍ କାଣା କଲେ ଜାନିଛ? ରମଣ ବୋଇଲେ? ଆଗୋ ରମଣ କଲ ହେ ମତେ। ଏ ମା ତୁମେ ରମଣ କଲ ହେ ମତେ। ଇ କଲିଆ ଖୁଟା ଗୋ କଲିଆ ଖୁଟା। ତୁମର ଆଡୁ ଯୁଡ଼େ ବେଟା। ମୁହଁକେ ଏନ୍ତା କରିଦୁଛେ କହିଦେଲା କି। ନମସ୍କାର। ଏ ବା, ନମସ୍କାର। ତୋର ସାଙ୍ଗେ ମୁଇଁ ଆର୍ କେବେ ସାଙ୍ଗ ନାଇଁ ହେମ୍ ବା। କାଁ ହେଲା ଯେ ବୋ? ତୋର ସାଙ୍ଗେ ଇ ଭିତରେ ସାଙ୍ଗ ହଉଥିଲା ଯେ ତାକେ ଯୁଡ଼େ ବେଟା ବନେଇଦେଲୁ। ମୁଇଁ ବି ତୋର ସାଙ୍ଗେ ସାଙ୍ଗ ହଉଛେ, ମତେ ବି ଯୁଡ଼େ ତିନିଟା ବେଟା ବନେଇଦେଲୁ। ହେନ୍ତା ନାଇଁ ସେ। ମୋର୍ ଦୂତୀକେ ଅନେକ ଜାଗାରେ ବିଟପି, ଲମ୍ପଟି, ବାଞ୍ଝେନଟା, ଇ ସବୁଟା ବୋଇଲେ। ମତେ ବି କେ ଯଦି ବାଞ୍ଝେନଟା, ଲମ୍ପଟିଟା ବୋଇଲା ବୋଲେ, ତୁଇ ବି ମତେ କେନ୍ତା ବୋଲତେ ଗୋ? କୃଷ୍ଣ ସହି ନାଇଁ ପାରିଥିଲେ। ଆଉ କୃଷ୍ଣଙ୍କର ଔରସରୁ ଯୁଡ଼େ ବେଟା ଜନ୍ମ କରିଥିଲେ। ସେ ବେଟା ମାନଙ୍କର ନାଁ କାଁ କାଁ ନାଁ? ଯେତେବେଲେ ଗୋପପୁରରେ ମୁଇଁ ଜାନଲି ନ। ତୁଇ ବି ମତେ ବେଟା ବନାବାର ଲାଗି ଚାହିଁଲୁ ନ। ତମକୁ ନାଇଁ ସେ। ସେ ପିଲା ଛୁଆର ନାଁ କାଣା ଜାନିଛ? କାଁ କାଁ ନାଁ? ବାବୁ ଗୋ। ଯେତେବେଲେ କୁଞ୍ଜ ବନରେ ପିଲାର ସାଙ୍ଗେ ମୋର୍ ଭେଟ ହେଇଗଲା, ତାକର ମୋର୍ ଅଧିକା ପିରତିଟା ସମ୍ପର୍କଟା ବଢ଼ିଗଲା। ଯେତେବେଲେ ବଢ଼ିଛେ, ସେନେ କାଣା ହେଇଛେ ଜାନିଛ? ଆଗୋ ମୋର ଗର୍ଭରେ ପଡ଼ିଲା, ଖଲକାର ଜନ୍ମ ହେଲା। ଏ ମୋର ଗର୍ଭରେ ପଡ଼ିଲା ମା, ଖଲକାର ଜନ୍ମ ହେଲା। ଏ ତୃତୀୟ ଅଧ୍ୟାୟକୁ ଦେଖ, ଏ ତୃତୀୟ ଅଧ୍ୟାୟକୁ ଦେଖ, ଏ ଚାଣ୍ଡାଲ ଲେଖା ଗୋ, ଚାଣ୍ଡାଲ ଲେଖା। ବୋଇଲେ କୃଷ୍ଣଙ୍କର ଔରସରୁ ଖଲ୍ୟକାର ଉଦ୍ଧବ ଜନ୍ମ ହେଲେ। ମାମୁଁ ଗୋ, ଆଗୋ ତୃତୀୟ ଅଧ୍ୟାୟକୁ ଦେଖ। କେନ୍ ହରିବଂଶ? ହଁ। ହରିବଂଶ ତୃତୀୟ ଖଣ୍ଡରେ। ସେନ୍ତୁ। ଚିଣ୍ଟୁ କେନା ଗଲା ଗୋ? ଆଗୋ ତୃତୀୟ ଅଧ୍ୟାୟକୁ ଦେଖ, ତୃତୀୟ ଅଧ୍ୟାୟକୁ ଦେଖ, ଏ ଚାଣ୍ଡାଲ ଲେଖା ଗୋ, ଚାଣ୍ଡାଲ ଲେଖା। ଇଟା ହରିବଂଶ ଗ୍ରନ୍ଥର କଥା। ଗୋ, ହେଲା କେଁ ଇହାଦେ? ମୋର୍ ଦୂତୀ କହେବାର ନାଇଁ ହେବା କାଏଁ? ଦୂତୀ କହେବାର ନାଇଁ ହୁଏ। ଏ ଧନ ହେଲା, ଆଉ ତୁମେ ଜଲଦି ଯାଅ, ତୁମେ ମୋର୍ ମାଇକେ ଆନିଦିଅ।